ବେଟେ, ସେ ଛେଲ୍ ଘରା ବି କାହିଁ ଗଲେ ଯେ ବୋ? ଶୁଣୁଛୁ କି ବୋ, ଛେଲ୍ ଘରା କାହିଁ ଗଲେ? ଆଜି ଥିଲେ ଆଉ କେନ୍ କେନ୍ ଚରୁଥିବେ। ଯାଉ ତ ଯାଉ, କେନେ ଗୁଟେ ବସମା ଯାଉ। ଇନେ ଟିକେ ବସୁଁ, ରାତି। ଏ ହେ, ଏ ହେ, କାହିଁ ଭାଗୁଛୁ ବୋ? କାଁ, କିଏ ଚିଲ୍ଲାଲା ମତେ ଲାଗ୍ସୁ? ଏ ହେ, ଆବୁ ଇଦିଆ, ଇଦିଆ। ଇନେ ବସମା, ଇଦିଆ। ତୁଇ ଚିଲ୍ଲାଲୁ କେଁ? ଏ ବୋ, ଇଦିଆ। ହଁ, ହଁ, ଯାଉଛେଁ। ବସ୍। କାଁ କରବୁ ଭାୟା, ଇ ବିଶ୍ୱାସ କର, ଇ ଦିନ ବେଲାର ଖରାର ଚୋଟ୍ ଆଉ ରାତିର ମଶାର ଚୋଟ୍ ସହି ନି ହେବାର୍ ବୋ। ଏଁ? ମଶାର ଚୋଟ୍ ବୋ, ସହି ନି ହେବାର୍। ମୁଇଁ ହଇରାଣ ହଉଛେ, ହେତିର୍ ସେ ଚିଲ୍ଲଉଛୁ ଯେ ବୋ। ଯଦି ତୋର୍ ପାସେ ଲୁକର୍ କାମ୍ ଅଛେ ହେଲେ, ଗାଧୁଥିବୁ ହେଲେ ବି ପଚରାବେ, କାଁ କରୁଛୁ କହିକରି। ଆଉ ଯଦି କାମ୍ ନିନ, ହେଲେ ମରିଗଲେ ବି ତୋକେ କିହେ ନି ପଚରା। ସତ୍ କଥା ଭାୟା। ଦେଖ ତ କାହାର କେତେ ଉଧାର ଅଛେ, ଦେଖ, ଦେଖ। କଲି ଯୁଗର କଲା କହ୍ନେଇ, ନାଇଁ ବଜେ ରେ ବଇଁଶୀ ମୁଇଁ, ହାତେ ଧରି ମୋବାଇଲ ଗୁଟେ, କେତେ ରାଧା ପଟେଇ ଦେମି। ମୁଟା ଦାମ କହିଲେ ତ ସେ ଗଣ୍ଟିଆର ଅଛି 5000 ଟଙ୍କା, ଆଉ ସେ ନାକାର ଅଛି 2000 ଟଙ୍କା, ଆଉ ସେ କଏଁଟୁର ତ ହେନ୍ତା ଅଛେ ଯା ଛୁଟେ ମୁଟେଟା। ଗଣ୍ଟିଆର ଗହେର ଅଛେ ମୁଟା ଦାମ ବାଲା। ଦେଖୁଛୁ, ଉଧାର ଏତ୍କି ରଖିଦେଇଛନ୍, ନି ଦେବା କି? ଯୋ, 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 ମାଗମା ଯୋ। ପହତିଆ ତରା ଉଦିଲାନ, ପହତିଆ ତରା ଉଦିଲାନ। ଚମକି ଉଠିଲେ ଗଜପତି ରଜା, ଚମକିଲେ ସଭାଜନ। ଚମକି ଉଠିଲେ ଗଜପତି ରଜା, ଚମକିଲେ ସଭାଜନ। ଗଜପତିଙ୍କର ନୁହେଁ ଖାଲି ଏ ତ ଠାକୁରଙ୍କ ଅପମାନ। ଏ ବେଡ଼ା, ବେଡ଼ା ବୋ, କାହିଁ ଗଲା ଯେ ଦେଖ ତ, ଏ ବାଏର୍ ଆଡ଼ର ଟାୟାରଟା ବି ମେଲା ଏ, ଖୁଏଲ୍ ଆଡ଼ର ଟାୟାରଟା ବି ମେଲା ଏ, କାହିଁ ଉଡ଼ିଗଲା ଯେ? ଏ କେମ୍ପା, କେମ୍ପା ବୋ, ଇ ତ ବୋ ସକାଲୁ ଉଠୁନ୍ କି କାହିଁ ଉଡ଼ିଦେସି ଯେ, ଘାଏ ବି ଘରେ ନି ରହେ, କେନ୍ଦି ଉଡ଼ିଦେଲା ଯେ? କେମ୍ପା, ବାବୁ ବୋ, ଏ ମୁନୁ ବାବୁ, କାହିଁ ଗଲୁ? ବାଳୁଙ୍ଗା, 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 ଆମେ ବାଳୁଙ୍ଗା ଟୋକା। ହାଏ ବ୍ରୋ। ବ୍ରୋ କହେସି, ଦଦା କହି ନି ଯୁଗେ। କେନ୍ତି ବ୍ରୋଟା ଫଲିଗଲା ନ ବୋ? ବ୍ରୋ କହେସୁ ଯେ, ଦଦା କହି ନି ଯୁଗେ ତୋକେ। ଏ ଦଦା, ଶୁନ୍ ତ ଟିକେ। ରହ ବୋ, ବିଡ଼ି ଖାଡ଼ି ଟିକେ ଚୁପଚି ଦେ। ଏ ଦଦା, ତୋତେ କେତେ ଥର କହେବି ବିଡ଼ି ନି ପିଇବୁ କହିକରି? ମୁଇଁ ବିଡ଼ି ପିଉଛେଁ, ତୋର୍ କାଁ ଗଲା? ଏ ଦଦା, ତୋତେ କେତେ ଥର କହେବି ବିଡ଼ି ନି ପିଇବୁ, ସ୍ୱାସ୍ଥ୍ୟ ଖରାପ ହେସି। ସ୍ୱାସ୍ଥ୍ୟ ଖରାପ ହଉଛେ ପରେ, ଶାସ୍ତ୍ର କହୁଛେ ପରେ ବୋ, ବିଡ଼ି ପିଏ ମହାଜ୍ଞାନୀ, କୁହଲା ଛାଡ଼େ ଜାଗା ଜାନି। ମୁଇଁ ତ ମଦ ଫିର୍ ନି ପିଇବାର୍ ବୋ, ନାହେଲେ ତୁଇ ଆଉ କାଁ କାଣା କହେତୁ ନାଇଁ। ଶାସ୍ତ୍ର କହୁଛେ ବୋ, ମାନ୍ 90, ଫୁଲ୍ ଗ୍ୟାରେଣ୍ଟି। ହେ, ଓ ତୋର୍ ଖୁଚୁରା କଥା ନି କହେବୁ। ଯେ ଶୁନ୍ ତ, କେନ୍ସି ଆଡ଼ୁ ଟୁକେଲ୍ ଗୁଟେ ଖୋଜିକରି ତତେ ବିହା କରିଦେଲେ ଗଲା ଆଉ କାଏଁଟା? ଏ ଦଦା, ତୋତେ କେତେ ଥର କହେବି, ମୁଇଁ ଆଉ ବିହା ନି ହେ କହିକରି। ତୁଇ ବିହା ହେବୁ ମାନେ ବିହା ହେବୁ। ନି ହେ ମାନେ ନି ହେ, ନି ତଲେ ଅଣ୍ଡରଲାଇନ୍। ଦେଖ ତ, ବିହା ନି କହିକରି ଉଡ଼ିଦେଲା ଯେ। କାଁ ହେଲା ଦାଦା? କାଁ ହେଲା ଯେ କାନ୍ଦୁଛୁ ବୋ? ନିଗା ଚୁଚୁର ମୁଚୁର କାନ୍ଦି ଦେଖୁଥିଲି। ଇରେ ତୋର୍ କଥା। ହମର ଛୁଟିଆ ପିଲାଟା ଗା ବିହା ନି ହେ କହୁଛେ। ଯେ କାଁ ହେଲା ବୋ? ଯେ କାଁ ହେଲା କହେସି? ତୋର୍ ଲାଗି ପିଲା ଏନ୍ତା ବିଗଡ଼ୁଛେ। କୁଟି ଦେବି ଦୁହିଟାକେ ନି। କାହିଁ ନି ବାଜେ, ଲେକିନ୍ 1.5 ମାସ୍ ତକ୍ ଦରଦ୍ ହେବା। ହେଇଗଲା ବୋ, ନି ରାଗ୍ ହେନ୍ତା, ଭାଇ ଭାଇ ଭିତରେ ହେନ୍ତା ହେସି। ହେଇଗଲା ପରେ, କୁଟି ଦେବି ଜାନି। କାଁ କୁଟବୁ ରେ? ଢୋଲ୍ ନିଶାନ ବାଗିର୍ ଦୁହିଟା କୁଟି ଦେସୁଁ। ଯୋ, ଯୋ, ଲୁଟା ଯିମା ପରେ। କାଁ ହେଲା ବୋ? ନିଗା, ଛେଲ୍‌କେ ବାନ୍ଧିକିରି ଯାଉଛେଁ। ହେଁ, ଆଉ କେନ୍ତା? ଆଉ ଧାନ୍ ଫାନ୍ କେନ୍ତା? ଧାନ୍ ଫାନ୍ ସବୁ ଠିକ୍ ଅଛେ ଯେ, କାଁ କରବୁ, ଏଥର ପରେ ପାଏନ୍ ନି ହେଲା। ଆଉ ପାନ୍ କେନ୍ତାଟା ଖାଏସ ଯେ, ଧାନ୍ ଫାନ୍ କହେଲେ ନି? ହଁ, ଘାଏ ଘାଏ ଖାଇଦେସି। ହଉ, ତନେ ପଛେ କଥା ଲାଗ୍ମା ନା। ହଁ, ଠିକ୍ ଅଛେ, ବେଲ୍ ବୁଡ଼ା ହେଲେ ଆଇବ। ଗଟିଆ ଦା, ଏ ଗଟିଆ ଦା, କାଇଁ ଗଲୁ ବୋ? ଗଟିଆ ଦା ବୋ, ଏ ଗଟିଆ। ଗଟିଆ ଦା, ଜୁହାର, ଜୁହାର, ଜୁହାର। ହଁ, ଜୁହାର ଯେ। କେ କେ କରାବୁ ତମେ ଏରା? କେନର୍ ଗାଡ଼ ବାଲୁ ଦୁଇଟା? ଆମେ ହୁଁ ଗଟିଆ, ଆମେ ହୁଁ। ଆମେ ହୁଁ କହିଲେ କି ହବ? କୁଟି ଦେବି ଦୁଇଟା କିଛି ନି, ଢେଙ୍ଗୁର ବାଗିର ଫୁଲିଯିବ। ଏକଦମ ସିଧା ଦମଦମିଆ ମଝା ଦ୍ୱାରକେ ଢୁକି ସନେ ହବ। ନି ହୋ ଗଟିଆ, ଖୁଏଲାର ଟେଟ୍ଟା ମେଲା ଥିଲା ବେଲେ ଢୁକି ଗଲୁ। ଖୁଏଲାର ଟେଟ୍ଟା ମେଲା ଥିଲା କହିକିରି ତୁଇ ରନ୍ଧନା ହେଡ଼କେ ବି ଛାପକି ଦେବୁ ନା ଆଉ? କି ହବ ତମେ ଏରା? ଛେଲ୍ ଆନଲା ବେଲେ ଆନି ପକାଲ, ଏଖେନ୍ କାଁ ଚିହ୍ନବ ନେ, ପଇସା ଦେଲା ବେଲେ? ତମକେ ଦୁଇଟା କେନେ ଗୁଟେ ଦେଖଲା ଦେଖଲା ବାଗିର୍ ଲାଗ୍ସି। ଏଖେନ୍ ଚିହ୍ନଲା ଦେଖ ତ ବୋ। ହେଥିର୍ କାଏଁ ବୋ ଉସ୍କା ଡୁଙ୍ଗରା, ଉସ୍କା ଡୁଙ୍ଗରା ଗନ୍ଧୁଛି। ନା ହୋ, ଛେଲ୍ ନେଇଥିଲ ଯେ, 5000 ବାକି ଥିଲା। ଓହୋ, ହଁ ତ, ତୋକେ 5000 ଦେବାର୍ ଥିଲା କାଞ୍ଜି। ଯେ ଶୁନ୍ ତ, ଏଖେନ୍ ପଇସା ପତର୍ ନି ନ ଗା, 2 ମାସ୍ ଛାଡ଼ିକିରି ଆସ୍ବୁ ଯା, 3 ମାସର୍ ବାଦ୍ ନେଇଯିବୁ। ପାରୁଛୁ ବେଲେ ତୋର୍ ହେ ଲାଲ୍ ଖାତା ଥି ଲେଖିଦେ। ଏ ଗଟିଆ, ତମେ ଫେନ୍ ଠକ୍ସ ଯେ। ହଁ ଗଟିଆ, ଲେଖି ଦଉଛୁଁ, ବର୍ଷାଟେ ଅଛେ। ଇତାର୍ ତ କିର୍ଲା ଗଗା ଥି, ତାର୍ ନାଁଟା ପାସରି ଦେଲି। କାଁ ନାଁ ହୋ ଗଟିଆ ତମର୍ ନାଁ? ଟିକଲି ପରା ଭଟ୍ଲ ଦଦା କଲେ ଏରିଆ ଜାନୁଛ ବୋ, ମୋକେ ମୋର୍ ନାଁ ପଚରୁଛ। ଡୁଲୁ ବା ବହି ନେଲା, ରାତି ବହି ନେଲା। ତୋର୍ ଛେଲ୍ ଦି ପଟ୍ ବହି ନେଲା, ଦେଖବୁ ଯା ଜଙ୍ଗଲ ଦି। ନି ହୋ ଗଟିଆ, ଭଏରାଟେ ଟିକେ, ନି ଶୁନେ। ହେଟା କହେତୁ କାନ, କାଡ଼ମୁହାଁଟେ କହିକିରି କେ ଜାନିଛି। ପହତିଆ ତୋରା।